ସଖା। ହଁ। ଆଜି କଦମ ତଲେ ଖେଲୁଥିଲେ। ହଁ। ଆର୍ ମାଇ ଘରେ ଯମୁନା ଜଲକେ ସ୍ନାନ କରବାର୍ ଲାଗି ଯାଇଥିଲେ ସଖା। ଆଚ୍ଛା, ଆଚ୍ଛା। ମାଇ ଘରକେ ଯେତେଲେ ଆର୍ ନଜରେ ଟିକେ ଦେଖି ଦେଇଛେ। ହଁ। ଆର୍ ଟିକେ ଟିକେ ଭଲ୍ ନାଇଁ ଲାଗୁଛେ ସଖା। ଏ ବୁଆ, ତୁଇ ତୋର୍ ମାଇ ଘରକେ ଦେଖିଦେଲୁ ଆର୍ ତତେ ଭଲ୍ ନାଇଁ ଲାଗବାର୍ ନ? ହଁ ସଖା। କେନ୍ତା ଲାଗୁଛେ ସଖା? ସଖା, ଆଁ? ଆଖି ଯେ ଭୋଗ ନାଇଁ, ହଁ। ପେଟେ ଯେ ଛୁରା ନାଇଁ। ଆଁ? ଖଟୁ ତଲକେ ଖଟୁ ଉପରକେ, ଖଟୁ ତଲକେ ଖଟୁ ଭାଇ, ଆଖି ଯେ ଭୋଗ ନାଇଁ ଆରେ ପେଟେ ଯେ ଭୋଗ ନାଇଁ। ହଁ ସଖା। ଇ ଖାଇଦେଲେ ଆର୍ ଭୋଗ ନାଇଁ ଲାଗବାର୍ ନ? ନାଇଁ ସଖା। ଶୁଇଦେଲେ ଝୁମରା ନାଇଁ ଲାଗବାର୍ ନ? ନାଇଁ ସଖା। ତୋର୍ ବୁଆର୍ ଦିନର୍ କଥା କହୁଛୁ ଇଟା ତୁଇ? ସଖା। ଆଁ? ନାଇଁ। ସଖା। ହଁ, ହଁ। ଗୁଟେ କଥା ହୋ। କାଣା ସଖା? ଏନ୍ତା ଗୁଟେ ଝୁମରା କେନ ଅଛେ କେଁ? ଅଛେ। ହେଟା ନି ହେଇପାରେ ସଖା। ଯେ ଭଲ୍ ପାଇଥିସି ତାହାକେ ପଚରାବ କହେବା। ଭଲ୍ ପାଏସନ୍? ହଁ। ମୁଇଁ ତ ବହୁତ ଭଲ୍ ପାଏସି ସଖା। ମୁଇଁ କେନ୍ତା କରି ଭଲ୍ ପାଏସନ୍ ଯେ ମୁଇଁ ଘାଏ ଏଥର ପାଏମି ତ କେନ୍ତା ବତାବୁ ତ ମତେ ଏଥରକା। ଠିକ୍ ଅଛେ, କାଲି ପୁଲିଆ ନ ଅଟକିମା ବ୍ରିଜ୍ ଠାନେ। ହଁ। ହେନ ଶିଖେଇ ଦେମି ସଖା। ହଁ, ଶିଖାବ ଟିକେ। ସଖା, ହଁ। ନିଜେ ନି ମତେ ପଚରା କେନେ ବୁଆର ଶିଖାବୁ। ଠିକ୍ ଅଛେ ସଖା। ହଁ। ତ ଗୁଟେ କଥା ସଖା। ଆଁ? ତୁମେ ତ ମୋର୍ ସଖା ନାଇଁ? ହଁ। ତ ଦୁଃଖରେ ସୁଖରେ ଆମେ ସବୁବେଲେ ସଖା। ସଖା। ତୁମର ମା ଯେନ୍ଟା ମୋର୍ ମା ସେଟା। ହଁ, ତୋର୍ ବୁଆ ଯେନ୍ଟା ମୋର୍ ବୁଆ ବି ସେଟା। ତୋର୍ କକା ଯେନ୍ଟା ମୋର୍ କକା ସେଟା। ହଁ। ଆଁ? ହଁ। ତୋର୍ ମା ଯେନ୍ଟା ମୋର୍ ମା ସେଟା। ହଁ, ହଁ। ତୋର୍ ମାହେଜି ଯେନ୍ଟା ମୋର୍ ମାହେଜି ବି ସେଟା। ହଁ, ହଁ। ଆଁ? ଏଥିର୍ ଲାଗି କହେସି, ପୁତନା ଫଟେଇ ଦେସି କେଁ। ଓ, ମାର୍ ଲାଗ୍ମା କାଏଁ? ହଁ, ମାହେଜି ମାନେ ଗୁଟେ ହେସି କାଁ? ସତ୍ କଥା, ଏଟା ମାର୍ ପିଟ୍ ନି ହଉ ରେ। ଏ ଗାଁ ଥି ନାଇଁ ପିଟନ୍ ଲୋ। ମାହେଜି ହେଲେ ପିଟା ମରା ନି ହଉ, ଏନ୍ତାଟା, ଏନ୍ତା ଭଲ୍ ନାଇଁ ଲାଗେ ମତେ, ଆଁ? ତାହେଲେ ମୋର୍ ମାଇ ଘରକେ ଟିକେ ଯା। ହଁ। ଆର୍ କହେବ ଗୋପପୁରର୍ କଲାକାନୁ। ହଁ। ଡାକିଛନ୍, ଟିକେ ଚାଲ ଯିମା ବଲବ। ଠିକ୍ ଅଛେ। ଠିକ୍, ବଏଲେ କିଏ ଯିବା ଏଇଟା? ତୁମେ। ତୁମେ ପରେ ମୋର୍ ସଖା ହୋ। ହଏ ହୋ, ସଖା ହୁଏ କି କକା ହୁଏ, ମୁଇଁ ଯାଇ ପାରମି କା? ହଁ, ହେନେ କେ? କକା କାଏଁ ବୋଲସୁ ବୋ? ହଁ? କକା ନି ବୋଲବୁ, ତୋର୍ ମା ନାଇଁ ନ? ହଁ। କକା ବୋଲସୁ। କକା। ହେନ୍ତା ନି ବୋଲମି। ଯେ ଗୁଟେ କଥା ବୋଲ ତ। କାଣା ସଖା? ନାଇଁ ରେ ବୁଆ, ମୋର୍ ଦ୍ୱାରା ହେଇପାରେନି ଆର୍ ମୁଇଁ ଯାଏନି। ହଁ, ତୁମେ ମୋର୍ ସଖା ହେଇକରି ଥରେ ଯାଇ ନି ପାର ହୋ? ହଏ ହୋ, ସଖା ହେଲେ ଯେ କାଁ, ତମେ ଅଲଗା କାହାକେ ପଠ। କାହାକେ ଡାକମି ସଖା? କାହାକେ? ଉପାୟ ନାଇଁ ନ। ଶୁନ ତ। ଆଁ? ବଡ଼ମାକେ ଟିକେ କହିଲେ ଆଗ ତ। ଆଗୋ ବଡ଼ମା। ଆଗୋ ବଡ଼ମା, ଯିବୁ କାଁ କହ? କହ, ଭଲ୍ କରି କହ, ନି ଶୁନି ପାରବା। କହୁଛେଁ ଯେ ବଡ଼ମା କା ହଁ ବୋଲୁଛେ ଏଟା। ହସୁଛନ୍। ଆଁ? ହସୁଛନ୍। ହେ ଗୋ, ତୁଇ ବି ଦେଖ ତ ଗିଜରେଇ ଦଉଛୁ ଯେ କାଣା କେ ଯେ ମା ଗୋ ବାପ। ହେ ନିକେ ଯିବୁ ବୋଲଛେଁ ଗୋ, ବାପ ରେ ବାପ। ଆଁ? ବୁଢ଼ା ବୁଢ଼ୀ ହେଟା ତ ଗୋ ଯିବୁ, ବାଡ଼ି ଗୁଟେ ଖୁତେଇ ଖୁତେଇ କରି ପଲାବୁ ତୁଇ ତ କାମ କାଁ। ଯେ ସଖା, ଗୁଟେ କଥା ବୋଲ ତ। ହଁ ସଖା। ଆମେ ଯିମା ଚାଲ। ଚାଲ। ଏକା ତୁମେ ଆଗେ ଚାଲବ, ତୁମେ ଟିକେ ଡରସ କି ନି? କିଏ? ହେଥର କେନ୍ତା ହଗି ପକାଲ ପେଟେ ଡରଲ ଆରୁ। କେନ୍ ଥର? ଏ ହେ କଥା କେ ତ ଗୋଟେ। ଚାଲ ଯିମା, ସେ ନିକେ ଯିମା। ଚାଲ, ତୁମେ ଆଗେ ଚାଲ। କେନ୍ ନିକେ ଯିମା ଯେ? ମାଇ ଘରକେ ପରେ। ମାଇ ଘରକେ? ବୋଲେ ମଦ ପିଇ ବୋଲୁଥିଲ କେ? ସେ ଦୂତୀ ବୁଢ଼ୀ ନିକେ ଯିମା। ସତେ କେ? ହଁ। ବୋଲେ ଦୂତୀକେ ଡାକମା? ଦୂତୀକେ ଡାକବା। ଆଚ୍ଛା, ଫୋନ ନମ୍ବର ନି ରଖିଛ ସଖା? ଏ ବୁଆ, ଦୂତୀର ଫୋନ ନମ୍ବର ରଖିଥିଲେ ମୁଇଁ ଆର୍ ଘା ଏନ୍ତା ଗୁଲଗୁଲା ହେତି? ସତେ କେ? ହଁ, ହେ କଥା ତ ତତେ କହୁଛେଁ। ବୋଲେ ଦୂତୀକେ ଡାକମା ସଖା? ହଁ। ଫେସନ, ଫେସନ, ମୁହେଁ ହେଉଛ ଗୋ କେତେ ଫେସନ। ଆସନ, ଆସନ, ଦୂତୀ ଆସ ଗୋ ମୋର ସଦନ। ଆସନ, ଆସନ, ଦୂତୀ ଆସ ଗୋ ମୋର ସଦନ। ଆକୁଲା ଡାକୁଛେ ଦୂତୀ ମୁଇଁ ତ ଗୋ ନନ୍ଦ ନନ୍ଦନ। କିଏ ବେ? ରାଧାର ବିନେ ରେ ଧନ ନାଇଁ ବୁଝୁଛେ ମନ, ଦିନ ରାତ କଟୁଛେ ଦେଖି ପିରତିର ସପନ। ଆହା। ତୁମେ ନାଇଁ ଆଇଲେ ଦୂତୀ ଗୋ ଯିବା ଜୀବନ। ଏ ବୁଆ, ଜୀବନ ହାରି ଦେବୁ, ଜୀବନ ହାରି ଦେବୁ କାଁ ଏଇଟା? ସଖା। ଆଁ? ମନ ଜାନୁଛେ ମନର କଥା ଆର୍ ଜାନବା କିଏ? କିଏ? କେନ୍ତା ଲାଗୁଛେ ଯେ ମତେ ପଚରା, ମୁଇଁ କହେମି ତମକେ। ମନ ସମୁଛେ କିଏ? ଆଗ ବଡ଼ମା, ଦେ ଗୋ, ଯା, ଏଇଟା ତୋର ବଡ଼ ପୁଅ କେନ୍ତା ହଉଛେ ଗୋ? ଆଁ? ଖାଲି ଗିଜରେଇ ଦଉଛେ ନ ବୁଆ, କିଛି ତୋର ନି ବାବା। ଆଁ? ଆସନ, ଆସନ, ଦୂତୀ ଆସ ଗୋ ମୋର ସଦନ। ଆକୁଲେ ଡାକୁଛେ ଦୂତୀ ମୁଇଁ ତ ଗୋ ନନ୍ଦ ନନ୍ଦନ। ଆସନ, ଆସନ, ଦୂତୀ ଆସ ଗୋ ମୋର ସଦନ। ଆକୁଲେ ଡାକୁଛେ ଦୂତୀ ମୁଇଁ ତ ଗୋ ନନ୍ଦ ନନ୍ଦନ। ରାଧା ବିନେ ରେ ଧନ ନାଇଁ ବୁଝୁଛେ ମନ, ଦିନ ରାତ କଟୁଛେ ଦେଖି ପିରତିର ସପନ। ତୁମେ ନାଇଁ ଆଇଲେ ଦୂତୀ ଗୋ ଯିବା ଜୀବନ। ପୁରା ଗୁଁ ଖାଇଲା ଭଲିଆ ଲାଗୁଛେ। ତମକେ, ଆଁ? ଯେତେ ଗୀତ ଗାଉଛୁଁ, ଗୀତର ଭ୍ୟାଲୁ ନି ରହୁଛେ କିନି। କାଣା କେ ଭ୍ୟାଲୁ? ମନ ଦୁଃଖ ନାଇଁ କରବ, ଯେହେତୁ ଆଡଜଷ୍ଟରେ ଆସିଛ। ହଁ। ଟିକେ ଚିଆଲା କହବାର୍ କେ ପଡୁଛେ। କାଁ କରବ, ଗୁଟେ କଥା ସଖା। ପୁରା ପଇସା କାଠ ଆର୍ ଦିଅ ବୋଲମି ମୁଇଁ। ସେ ତାସା ବାଲା ଗୁଟେ ମୋରଟା ନେଇ କେଁ? ହଁ। କେନ୍ତା କରି ଯେ ଶଲା ପଟ୍ କରି ମରିଗଲା ହୋ? ମରିଗଲା କେ, ତୁମେ ବି ମରବ ସକାଲେ ଦେଖୁଥ। ଆଁ? ନାଇଁ, କିଛି କଥା ନାଇଁ। କେନ୍ଟା? ଯଦି ପାଞ୍ଚ ପୁଡ଼ିଆ ମଦ ହେବା ବୋଲେ ପଟ୍ କରି ମରମି। ଛଅ ପୁଡ଼ିଆ ଦେମି। ହେତେ ଆର୍ ନାଇଁ ମରେନ। ଛନେକେ ଘଡ଼େକେ ଦିହି ଯାଉଛେ ତାତି, ରାତି ସାରା ଚେତି ଚେତି। କାଣା କରିଦେଲା ମତେ ହେ ରସବତୀ, ଝୁମୁରା ନାଇଁ ଲାଗେ ରାତି, ତାର୍ ପଛେ ଗଲି ମାତି। ଆସ ଆସ ରେ ଧନ, ନାଇଁ କର ଗୁମାନ। ଆସ ଆସ ରେ ଧନ, ନାଇଁ କର ଗୁମାନ। ରାଧା ରାଧା ବୋଲି ଗୋ ତଣ୍ଟି ଶୁଖି ଗଲାନ। ତୁମେ ନାଇଁ ଆଇଲେ ଧନରେ ଯିବା ଜୀବନ। ତୁମେ ନାଇଁ ଆଇଲେ ଧନରେ ଗଲା ଜୀବନ। ସଖା ହୋ, ତୁମେ ତ କହେଲ ଦୂତୀ ଆସବେ ବୋଲି, କାଇଛେ ଆସୁଛନ୍ ଦୂତୀ? ସଖା। ହଁ, ହଁ। ଦୂତୀ ନି ଆଇଲେ? ନାଇଁ ତ ସଖା, ବାଟ ଘାଟ ନି କାଣା କେ ଦେଖବ ହେଲା ହୋ? ବଏଲେ ଗୁଟେ କଥା ହେଇଥିବା ବଲ ତ ସଖା। କାଣା ସଖା? ଦୂତୀ ବୁଢ଼ୀ ହେଇଯାଇଥିଲା ନ କାଁ ଯେ? ମୁଇଁ କେନ୍ତା ଦେଖିଛେଁ ଦୂତୀକେ? ବୁଆ, ତମେ ଦୂତୀକେ ନି ଦେଖବା? ବାକି ମୋର୍ ମନେ ଅଛେ, ବଡ଼ମା ବୟସ୍କର ହେଇଥିବେ ନ। କେନ୍ ବଡ଼ମାର ବୟସର? ବଡ଼ମା ବୟସ୍କର। ହେ ବଡ଼ମାର ନୁ ବି ଆର୍ ବୁଢ଼ୀ ହେଇଥିଲା ନ ଦୂତୀ, ମୁଇଁ ଦେଖିଥିନି। ହେନ୍ତା କେଁ? ବଏଲେ ଗୁଟେ କଥା ବଲ ତ। କାଣା ସଖା? ଦୂତୀ ତ ବୁଢ଼ା ବୁଢ଼ୀ ହେଇଯାଇଥିଲା ନ। ହଁ, ହଁ। ବାଟେ ଆଏଲା ବେଲକେ କେନ୍ କିର୍ ହେଇକରି ମରି ଯାଇଥିବା। ହେନ୍ତା ନାଇଁ କହବ ସଖା। ଆଁ? ହେଟା ମୋର୍ ସଜନୀ ଏ ପରେ ହୋ। ଆମର୍ ଦୂତୀ ପରେ ହୋ। ଆମର୍ ଦୂତୀ ଯେତେ ଡାକୁଛେ ଯେ କେନ୍ତା ନି ଆବାର୍ ହୋ? ଗୁଟେ କଥା ସଖା। ଆଁ? ଛୁଆ ପିଲାର ମା। ହଁ। ତ ଛୁଆ ଛୁଇ ଶୁଇ ଦି ଥୁଦେ। ବୁଆ, ହେ ବୁଢ଼ୀ ହେଲାନ ଆର୍ ଫେର୍ ଛୁଆ ପଉଛେ ତାହେଲେ। ହଁ, ହଁ, ତାକର୍ ଛୁଆଙ୍କୁ କାଣା ଛାଡ଼ିକରି ପଲେଇ ଆଇବେ କେଁ? କିଏ ଗୋଟେ ଚେତିଥିବା, କାନ୍ଦୁଥିବା। କେଡ଼େ କେଡ଼େ ଅଛନ୍ କାହାକେ ମନଉଥିବେ ତ କାହାକେ ବୁଝଉଥିବେ। କେଡ଼େ କେଡ଼େ ଅଛେ ତାର୍ ଛୁଆ ଯେ? ଗୁଟେ ତ ପିଉଛେ ଆଉ ଗୁଟେ ସ୍କୁଲ ଯାଉଥିଲା। ଗୁଟେ ପିଉଛେ ତାଲି। ମୁଇଁ ଜାନୁଛେଁ ଆମର୍ ଜିଏସପି ବାଲା ମିଡିଆ ଖରାପ କରୁଛେ ଇଟା। ମୁଇଁ ମା ଜାନୁଛେଁ ମୁଇଁ। ଇ ମାନେ ଯେନ୍ ଦିନୁ ଆଇଲେ ଦାବଜୁରି ପାର୍ଟିକେ। ହଁ। ବରଷ ଦୁଇ ତିନି ହେଲା। ବେସ୍। ସେ ଦିନୁ ଆମର୍ ଦୂତୀ ଆସବାର୍ ଲେଟ୍। ମୁଇଁ ଜାନୁଛେଁ। ହେ ଦୂତୀକେ ଖରାପ କରୁଛେ ଆମର୍ ଜିଏସପି ମିଡିଆ। ଇଥର ତମକୁ ଗୁଟେ ସାୟାଟେ ଘିନିଦେମି, ଜାନଲ? ହାଁ? ସାୟାଟେ ଘିନିଦେମି, ଇଟା ଭଲ୍ ନି ଦିଶବା। କେନ୍ଟା? ଇଟା ଯେନ୍ଟା ପିନ୍ଧିଛ ହୋ। ମୁଇଁ ସାଜା, ଇଥର ମତେ ଗୁଟେ ଜିନିଷଟେ କରିଦେବୁ। କାଣା ସଖା? ଇଥର କାଣା ହଉଛେ ଜାନଛୁ କି ନି? ଇଥର ମେହେଜି ମାନେ ଆରୁ ଶାଢ଼ୀ ନି ପିନ୍ଧବାର୍ ନ। ନାଇଟି ପିନ୍ଧବ? ହେଁ? ନାଇଟି ପିନ୍ଧବ? ନାଇଟି ଯଦି ପିନ୍ଧବୁ, ହାବା ପାଏବା ସବୁଆଡ଼େ। ଏ ଶାଢ଼ୀ ପିନ୍ଧବୁ ଯେଟା ହାବା ପାଏବା। ଏଟା ହାବା ପାଏବା, ପୁରା ଅଚିନ୍ତା ରହେବୁ। ବେଲେ ଦୂତୀକେ କେନ୍ତା ଡାକଲେ ସଖା ଆସବେ? ଦୂତୀକେ କେନ୍ତା ଡାକଲେ ହେବା? ହଁ। ଦୂତୀକେ ଟିକେ ଭଲ୍ କରି ରୋଷେଇ ବସେଇ ଗୁଲଗୁଲା।